ବଡ଼ମାନଙ୍କୁ ମୋର୍ ନମସ୍କାର, ଛୋଟ୍ମାନଙ୍କୁ ମୋର୍ ଢେର୍ ସାରା ପ୍ୟାର୍। ମୋର୍ ଭିଡିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରବେ ଆଉ କମେଣ୍ଟ ବି କରବେ। ତ ଦେଖ, ଇଟା ଆମେ ରବିବାର ଦିନ ଚାଉମିନ୍ ଖାଉଛୁଁ। ଚାଉମିନ୍ ମଞ୍ଚୁରିଆନ୍ ମିକ୍ସ ବାଲା। ଆମର୍ ପରୀକେ ଧରିଛେଁ ଇଟା ଦେଖ, ପରୀକେ ଖୁଆଉଛେଁ ଯେ ନାଇଁ କହୁଛେ ସେ। ବହୁତ ବଢ଼ିଆ ଲାଗୁଥିଲା ଚାଉମିନ୍ ମଞ୍ଚୁରିଆନ୍। ଇଟା ସୋମବାର ଦିନର୍ ସକାଲୁ ଆମର୍ ସାକ୍ଷୀ ବନଉଛେ ମ୍ୟାଗି, ଟମାଟର୍, ପିଆଜ୍, ମିର୍ଚା ସବୁ ଦେଇଛେ। ଆଉ କଢ଼େଇଥି ବନଉଛେ। ଆମର୍ ପରୀକେ ଧରିକିରି ବନଉଛେ ଦେଖ ମ୍ୟାଗି। ଇଟା ଏଇଠି ବସେଇ ଦେଇଛେଁ ମୁଇଁ ଇଣ୍ଡକ୍ସନ୍ ଥି ଦାଏଲ୍ ପାଏନ୍, ଇଟା ଦାଏଲ୍ ଧୁଇ ଧୁଆକି ରଖିଦେଇଛେଁ। ଏଇଟା ବସା ହେଇଛେ ଭାତ୍ ପାଏନ୍, ଆଉ ମ୍ୟାଗି ବି ଏଦି ହଉଛେ ତିଆର୍। ଦାଏଲ୍ ଭାତ୍ ବି ବସା ହେଇଛେ। ଏଇଟା ଟମାଟର୍ ଆଉ ମିର୍ଚା କାଟିଛେଁ ଦାଲି ଲଗାବାର୍ ଲାଗି। ମିର୍ଚା, ଟମାଟର୍, ମିର୍ଚା, ଟମାଟର୍, ମିର୍ଚା। ଟମାଟର୍ ଦେଇଦେଲି, ଏଇଟା ମିର୍ଚା ମୁଇଁ ପରୀକେ ଧରିକିରି ଦଉଛେଁ ବେଲେ ଗୁଟେ ହାତେ ଭଲସେ ଯିବାର୍ ନି। ପିଆଜ୍ ବି କାଟିକି ରଖିଥିଲି ଚନା ଭାଜବାର୍ ଲାଗି। ତ ଚକୁ ଗୁଟେ ଆନିକରି ଫିର୍ ଦଉଛେଁ ମିର୍ଚାଟା। ଟମାଟର ମିର୍ଚାକେ ଦେଇଦେଲି। ଦେଖ, ତାପରେ ଟିକେ ଭାଜି ଦଉଛେଁ। ଦେଖ, ମ୍ୟାଗି ହେଇଗଲା ତିଆର୍। ଇଣ୍ଡକ୍ସନ୍ ଦାଏଲ୍ ବସିଛେ, ଆଉ ଇଦି ଭାତ୍ ବି ବସିଛେ। ଏଇଟା ମ୍ୟାଗି ବି ହେଇଗଲା ତିଆର୍। ଏଇଟା ହେଇଗଲା ମ୍ୟାଗି ରେଡି। ଆମର୍ ସାକ୍ଷୀ ବନେଇଛେ। କାହା କାହାକୁ ମ୍ୟାଗି ପସନ୍ଦ ଯେ କମେଣ୍ଟ କରବେ, ଟମାଟର ବାଲା। ତ ଏତେନୁ ରଖୁଛୁଁ, ବାଏ ବାଏ।